ସେ ଯେନ୍ ମିକ୍ସ ପାଟରେ ଆସି, ହେନ୍ତା ଟାଇପ୍‌ର ଡିଜାଇନ୍ ଦେଖୁନ୍, କଟନ ଉପରେ ଅଛେ। ଆଞ୍ଚଲ ଦେଖୁନ୍, କେତେ କୋଣାର୍କ ଚକର ଅଛେ। ଇଟା 1200ରେ ଆସିଯିବା। ଆର୍ ବଡି ଦେଖୁନ୍, ମାତ୍ର 1200 ଟଙ୍କା। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ଏକ୍ସକ୍ଲୁସିଭ, ମାତ୍ର 1200 ଟଙ୍କା। ଦେଖୁନ୍, କେତେ ବଢ଼ିଆ କଲର କମ୍ବିନେସନରେ ଆପଣ। ଚାରଟା ବର୍ଡରରେ ତିନ୍ କିସମର ଇଟା ସପ୍ତା ଅଛି। ତିନ୍ କିସମ ସପ୍ତାର ଦେଖୁନ୍। ଆର୍ କଲରଟା ବି ବହୁତ ସାଇନିଂ ବି ଆସୁଛେ। ପୁରା ପାଟ ବାଗି କଟନ। ଇଟା ଆସିଯିବା 8500ରେ, ପୁରା ପାଟ ବାଗି ଲାଗବା, ପିନ୍ଧିଦେଲେ ପାଟ ଶାଢ଼ୀ ବାଗି ପୁରା ଲାଗବା। 8500 ଟଙ୍କା ଦେଖୁନ୍, ପୁରା ପାଟ ଶାଢ଼ୀ ବାଗି ହିଁ ଫିଲ୍ ଆସବା, ଆପଣ ଘିନି ପାରବେ ତାଙ୍କର ଦୋକାନ ଯେ। ଆର୍ ଇଟା ତଲେ ସପ୍ତା, ଉପରେ ସପ୍ତା। ସିଙ୍ଗଲ ବର୍ଡର ଆସବା, ଆର୍ ଡବଲ ସପ୍ତା ଆସବା। ପୁରା ସଫା କାମର। ଆର୍ ତାର ବ୍ଲାଉଜ ପିସ୍‌ରେ ବି ସପ୍ତା ଡିଜାଇନ ଆସବା। ଦେଖୁନ୍, ବ୍ଲାଉଜ ପିସ୍‌ରେ ବି ସପ୍ତା ଡିଜାଇନ ଅଛି, ବ୍ଲାଉଜ ପିସ୍ ୱାର୍କ କଲେ ବି ଇଟା ଆସିଯିବା ମାତ୍ର 6200ରେ ଆସିବା। ଦେଖୁନ୍, 6200 ଟଙ୍କାରେ ଡବଲ ସପ୍ତା ଡିଜାଇନ କରି କେତେ ହେଭି ଦିଶୁଛେ ଦେଖୁନ୍। କେତେ ତାଙ୍କର ଦେଖୁନ୍ ଭାଇରାଲ ଡିଜାଇନ। ଆର୍ ଇଟା ବି ପ୍ୟାକିଂ ହେଇ ସାରଲାନ। ଇଟା ପ୍ୟାକିଂ ହେଇ ସାରଲାନ, ଆଜ୍ଞା ଘରେ ନେବେ। ଯେନ୍ ଇଟା ଦେଖି ଆସିଛନ୍, ମାନେ ନିଜେ ଇହାନି ଚଏସ୍ କରିଛନ୍। ଆର୍ ଇଟା ନେଇ ବି ସାରଲାନ, ଆମେ ଭିଡିଓରେ ଖାଲି ଦେଖଉଛୁ। ଆର୍ ଇଟା ଇ କଲର ଡିଜାଇନ ସେମ୍ ଆସିଯିବା। ହଁ। ଡିଜାଇନ ସେମ୍ ଆସିଯିବା। ହଁ। ହେଲେ ନେକ୍ସଟ ଥର ଯେନ୍ ଆମେ ଭିଡିଓରେ ଦେଖାମା ରାମା ଗ୍ରୀନ କଲର। ରାମା ଗ୍ରୀନ କଲର, ସେଟା ବୁନକର ବୁନୁଛେ କେ? ହଁ, ସେଟା ବୁନୁଛନ୍। ଆଞ୍ଚଲ ଇଟା ଦେଖୁନ୍, ତାର ବଡି ଦେଖୁନ୍, ଡବଲ ସପ୍ତାରେ ଅଛେ, ପ୍ଲସ୍ ଦେଖୁନ୍, ଏଇଟା ତାର ବ୍ଲାଉଜ ପିସ୍। ସାତ ଧଡ଼ି ବାଲା ଅଛେ। ବ୍ଲାଉଜ ପିସ୍‌ରେ ବି ଯେନ୍ତା ଦେଇଛେ, ଏଇଟା ବ୍ଲାଉଜ ପିସ୍ ୱାର୍କ ବି ଦିଶୁଛେ। ବହୁତ ପୁରା ଫେମସ୍ ଡିଜାଇନ। ଆର୍ ଇଟା ଆସିଯିବା 7700ରେ। 7700ରେ ଦେଖୁନ୍, କିଛି ନାଇଁ 9000, 10,000 ଟଙ୍କା ଶାଢ଼ୀ ବି ଦେଇଛେ। ଆର୍ ଶାଢ଼ୀ ଲାଗି ବୋଲି ବି ତାଙ୍କର ଦୋକାନ ବହୁତ ଫେମସ୍ ହେଇଥିଲା। ଗୁଟେ ଭିଡିଓ 1.4 ମିଲିୟନ ଭ୍ୟୁ ଗଲାନ। ନୂଆ ଡିଜାଇନର ସପ୍ତା। ନୂଆ ଡିଜାଇନର ସପ୍ତା ଅଛେ, ଫେର୍ ଯୁଡ଼ି ଯୁଡ଼ି ସପ୍ତା ଅଛେ। ହଁ। ଆଞ୍ଚଲଟା ଟିକେ ଦେଖୁନ୍, ମାଛ ମାନେ କେନ୍ତା ଛଟକିଲା ମାଛ ଅଛନ୍। ଆର୍ ବଡିଟା ଦେଖୁନ୍, ସପ୍ତା ଦେଖୁନ୍, ଯୁଡ଼ି ଯୁଡ଼ି ସପ୍ତା ଅଛେ, କେତେ ଖାସ୍ ଦିଶୁଛେ। ଇଟା ଆସିଯିବା ମାତ୍ର 7000ରେ ଆସିଯିବା, କଲର କମ୍ବିନେସନ ବି ବହୁତ ବଢ଼ିଆ। ବହୁତ ବଢ଼ିଆ ଅଛେ। 7000 ଟଙ୍କାରେ ବି ଯେ ନେବା ପୁରା ପୋଷାବା। ସମକୁ ଜୁହାର, ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜିକା ଫେର୍ ପହଞ୍ଚିଗଲେନ ଆମର ଚ୍ୟାନେଲରେ ବହୁତ ଫେମସ୍ ହେଇଯାଇଥିବାର ବିଚିତ୍ରା ନାନୀ ଘର ଘରକେ। ଆଉ ତାଙ୍କର ଆଡ୍ରେସ ତ ଜାନୁଛନ୍, ସମ୍ବଲପୁର ବଡ଼ ବଜାରରେ ଅଛେ। ଆଉ ତାଙ୍କର ଶାଢ଼ୀ ମାନେ ଯେନ୍ ପ୍ରାଇସ୍‌ରେ ଦେସନ୍, ଆପଣମାନେ ଦେଖବାର୍ ଲାଗି ବହୁତ ପସନ୍ଦ କରସନ୍। ଆଜିକା ବି ହେନ୍ତା ବିହାଘରିଆ ଲାଗି ଖାସ୍ ଖାସ୍ କଲେକ୍ସନ ଆସିଯାଇଛେ, ଯେନ୍ଟା କି ଆପଣମାନେ ଦେଖୁନ୍ ସାର୍ ଘିନବାର୍ ବି ମନ ଲାଗ୍ବା। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍‌ରେ ମିଲୁଛେ, କେନ୍ତା କେନ୍ତା ଅଛେ, କାଣା ଅଛେ, ଚାଲ ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସମ୍ବଲପୁର ବଡ଼ ବଜାରରୁ ବିଚିତ୍ରା ହ୍ୟାଣ୍ଡଲୁମ୍‌ରୁ ସମ୍ବଲପୁରୀ ଶାଢ଼ୀ କଲେକ୍ସନ କେତେ ସାରା ପୁରା ପାହାଡ଼ ବାଗି ଗଦେଇ ଦେଇଛନ୍। ଦେଖୁନ୍, ବିହାଘରିଆର ଆପଣମାନେ ପାଞ୍ଚ ସାତ ପାର୍ଟି ଏକା ସାଙ୍ଗେ ଥରେ ତେ ଆଇବେ ବେଲେ ବି ଘୁଚିକି ନା ଯାଇ ପାରନ୍, ହେତ୍କି କଲେକ୍ସନ ସବୁ ଯୁଡ଼ା ଯୁଡ଼ା ସବୁ ଶାଢ଼ୀ ମାନେ ଆଭେଲେବଲ୍ ହେଇଗଲାନ ବିହାଘରିଆ ଲାଗି କଲେକ୍ସନ। ଆଉ ଆଜିର କଲେକ୍ସନ ଦେଖୁନ୍, ଇ ସବୁ କଲେକ୍ସନ ଇହାନି ଦେଖମା। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା। ତ ନାନୀ, ଫେର୍ ସ୍ୱାଗତ ଆମର ଚ୍ୟାନେଲକେ। ଜୁହାର। ଆପଣଙ୍କର ନାଁ ଆଉ ଦୁକାନର ନାଁ? ହଉଛେ ବିଚିତ୍ରା ମେହେର। ଆମର ଦୁକାନଟା ହଉଛେ ବଡ଼ ବଜାର ସମ୍ବଲପୁର, ସମଲେଇ ମନ୍ଦିର ପାଖେ। ସମଲେଇ ମନ୍ଦିର ନୁ ମାତ୍ର 100 ମିଟର ଦୂରିଆ ହେବା ତାଙ୍କର ଘର। ଆଉ ଯେନ୍ ମାନେ ବି ଆସୁଛନ୍, ତାଙ୍କର ନମ୍ବର ତ ସ୍କ୍ରିନ୍ ଉପରେ ଦିଆହେଇଛେ, କଲ୍ କରବେ ଯେ, ଆର୍ ଯେତ୍କି ଭିଡ଼ ଥିଲେ ବି ନାନୀ ନିଜେ ଯିବେ, ରିସିଭ୍ କରିକି ଆନବେ, ଆଉ ସବୁ କଲେକ୍ସନଟା ଆପଣମାନେ ଦେଖିକିରି ନେଇପାରବେ। ଏଠି ଯେନ୍ ମାନେ ଘରକେ ଆସବେ, ଯେନ୍ ଅନଲାଇନ୍ ମଗାବେ? ତାକର ଲାଗି ଆମେ ପୋଷ୍ଟାଲରେ ପଠେଇଦେମୁ ଆର୍ ଟ୍ରାକିଂ ନମ୍ବର ଦେମୁ। ଟ୍ରାକିଂ ନମ୍ବର ଯେନ୍ତା ଦେଇଦେବେ, ଆପଣମାନେ ଟ୍ରାକିଂ ବି କରିପାରବେ, କେତେ ଦୂର ହେଲା, କାଣା ହେଲା ଶାଢ଼ୀଟା। ଆପଣମାନେ ଯେନ୍ ଶାଢ଼ୀ ପସନ୍ଦ କରବେ, ଇହାନି ଦେଖା ହେବା, ସେଟା ସ୍କ୍ରିନସଟ୍ କରିକରି ଉପରେ ଦିଆହେଇଥିବା ନମ୍ବରରେ ସ୍କ୍ରିନସଟ୍‌ଟା ପଠେଇକରି ଆପଣ ଅନଲାଇନ୍ ଅର୍ଡର କଲେ ବି ଆପଣ ଯେ ଘର ଯାକ ଶାଢ଼ୀଟା ପହଞ୍ଚିଯିବା। ଏଇଟା ତ ହେଲା ପ୍ରୋସେସ୍ ଅନଲାଇନ୍ ଘିନବାର, ଅଫଲାଇନ୍ ଘିନବାର। ତ ଆଜିକା କେନ୍ କେନ୍ ଭେରାଇଟି ଦେଖମା? ଆଜି ଆମେ ବିହାଘରିଆ ସ୍ପେଶାଲ ଦେଖମା, 1000 ନୁ ଆରମ୍ଭ କରିକିରି ଆମେ ଦେଖମା 9500 ତକ୍। ଆର୍ 1000ରୁ 9500 ଯାକ ସବୁ ବଛା ବଛା ସମ୍ବଲପୁରୀ ଶାଢ଼ୀ। ଆଉ ପାଟ ମାନେ ବି ଆମର ପାଖେ ପିଓର ପାଟ ଅଛେ, ମିକ୍ସ ପାଟ ଅଛେ। ଏଇଟା ଗୁରୁବାର ଆସିଗଲା, ଗୁରୁବାର ଲାଗି ବି କଟନ ଶାଢ଼ୀ ଏଇଟା 400 ଟଙ୍କା ଲେଖା ପଡ଼ବା। ଆଉ ଏଇଟା ଯେ ଅନଲାଇନ୍ ମଗାବେ ବୋଲେ ତାଙ୍କୁ ଶିପିଂ ଚାର୍ଜ ସେମାନେ ଦିଆ ଲାଗବା। ଏକ୍ସଟ୍ରା ଶିପିଂ ଚାର୍ଜ ତାକୁ ଲାଗବା, ବାକି ଏଇ ସମ୍ବଲପୁରୀରେ କେନ୍ସି ଶିପିଂ ଚାର୍ଜ ନାଇଁ ଲାଗେ। ତ ଯାଉଁ ବିନା ଡେରି କରି ଷ୍ଟାର୍ଟ କର୍ମା, ଦେଖମା। ପହଲା କେନ୍ଟା ଦେଖମା? ପହଲା 1000ର ଦେଖମା। 1000 ଟଙ୍କାର ଦେଖୁନ୍, ଗୁଟେ ନୂଆ ଡିଜାଇନଟେ ବାହାର କଲେ ଦେଖୁନ୍, ସପ୍ତା ଡିଜାଇନ ହେଇକରି ଅଛେ। ଏଟା ହେଲା ତାର ଆଁଚଲ, ଏଟା ତାର ବଡି ଦେଖୁନ୍, କେତେ ବଢ଼ିଆ। ମାତ୍ର 1000ରେ ଆସିଯିବା। କେତେ ସଫା ଦିଶୁଛେ ଦେଖୁନ୍, ମାତ୍ର 1000 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଶାଢ଼ୀଟା। ଇତାର ଆଉ ବି ସବୁ କଲର ମାନେ ବି ଆସିଯିବା। ଆଉ ବି କଲର ମାନେ ବି ଅପସନ୍ ଆଭେଲେବଲ୍ ଅଛେ ଏଇ ଶାଢ଼ୀର। ଆଉ ଏଇଟା ବି ଗୁଟେ ଦେଖୁନ୍, ସେ ଯେନ୍ ମିକ୍ସ ପାଟରେ ଆସେ, ହେନ୍ତା ଟାଇପର ଡିଜାଇନଟେ ଦେଖୁନ୍ ନା, କଟନ ଉପରେ ଅଛେ। ଆଁଚଲ ଦେଖୁନ୍, କେତେ କୋଣାର୍କ ଚକର ଅଛେ। ଇଟା 1200ରେ ଆସିଯିବା। ଆର୍ ବଡି ଦେଖୁନ୍, ମାତ୍ର 1200 ଟଙ୍କା। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ଏକ୍ସକ୍ଲୁସିଭ, ମାତ୍ର 1200 ଟଙ୍କା। ଦେଖୁନ୍, କେତେ ବଢ଼ିଆ କଲର କମ୍ବିନେସନରେ ଆପଣମାନେ ଘିନି ପାରବେ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁର ବଡ଼ ବଜାରରୁ। ଏଇଟା ଗୁଟେ ବି ଦେଖୁନ୍, ୟେଲୋ କଲର ଉପରେ ଅଛେ। ଇଟାର ଆଁଚଲ ଆଉ ବଡି ସେମ୍ ଆସବା। ଏଇଟା ହେଲା ତାର ଆଁଚଲ। ଇଟା ଆସିଯିବା ମାତ୍ର 1300ରେ ଆସିଯିବା। ଏଟା ତାର ବଡି ଦେଖୁନ୍, ମାତ୍ର 1300ରେ ଦେଖୁନ୍। 1300ରେ ଆସିଯିବା। ୟେଲୋ କଲରର, ଆର୍ କେତେ ବଢ଼ିଆ ଧଡ଼ି ଅଛେ ଦେଖୁନ୍, 1300 ଟଙ୍କା କି କହେଲେ ବି ସତ୍ ନାଇଁ କରନ୍। କେତେ ବଢ଼ିଆ ଶାଢ଼ୀ, ମାତ୍ର 1300 ଟଙ୍କାରେ ଆପଣ ଘିନି ପାରବେ। ଏଇଟା ଗୁଟେ ବି ଦେଖୁନ୍, ଏଇଟା ହେଲା ତାର ଆଁଚଲ। ଇତାର ସବୁ କଲର ମାନେ ବି ଆସିଯିବା। ତାର ବଡି ଦେଖୁନ୍, ଏଟା ପେପର ବର୍ଡର ରେ। ମାତ୍ର 1700 ରେ ଆସିଯିବା। ଏଟା ଦେଖୁନ୍, 1700 ଟଙ୍କାରେ ତାର ସବୁ କଲର ଅପସନ ଆଭେଲେବଲ ଅଛେ। ସବୁ କଲର ଆସିଯିବା ଇତାର। ଆଉ ସେ ଆଉ ୟେଲୋ କଲର ବି ଦେଖାଲା, ସେ 1300 ବାଲା, ହେଥିର ବି ସବୁ କଲର ଆସିଯିବା। ଏଥିର ବି ସବୁ କଲର ଆସିଯିବା। ସବୁ ଘରକେ ଆସଲେ ସବୁ ଦେଖି ପାରବେ। ଘରକେ ଭିଜିଟ କରବେ ସବୁ ଦେଖି ପାରବେ। ଆମେ ତ ଭିଡିଓରେ କେତେଟା ବଛା ବଛା କଲେକ୍ସନ ଦେଖାସୁଁ, ଆପଣ ଯେତ୍କି ଜଲଦି ହେବା ଭିଜିଟ କରୁନ୍, ଆପଣ ଏଟା ଘିନି ପାରବେ। ତାରପରେ ଏଟା ଗୁଟେ ଦେଖୁନ୍, ସବୁ ନୂଆ ନୂଆ ଡିଜାଇନ ଆଜକାଲ ଦେଖୁନ୍, ପ୍ରାୟ ସବୁ ନୂଆ ଡିଜାଇନ ଦେଖାଲେନ, ଆରମ୍ଭରୁ ହିଁ ଜଣା ପଡ଼ିଗଲାନ। ଏଟା ତାର ଆଞ୍ଚଲ। ଆଉ ବଡିଟା ଦେଖୁନ୍, ଟେରାକୋଟା ଡିଜାଇନ। ଆସିଯିବା ମାତ୍ର 2500 ରେ ଟେରାକୋଟା ଆସିଯିବା। ଫେର୍ ଧଡ଼ି। ହଁ, ଧଡ଼ି ଚଉଡ଼ା ଆସବା। ଧଡ଼ି ଚଉଡ଼ା ଆସବା, ଦେଖୁନ୍ କେତେ ଫିନିସିଂ ଅଛି ଦେଖୁନ୍, ମାତ୍ର 2400। 2400 ଟଙ୍କାରେ। ଏଟା ଦେଖୁନ୍ ତାର ଆଞ୍ଚଲ, କେତେ ବଢ଼ିଆ ଡିଜାଇନ, ନୂଆ ଡିଜାଇନଟେ। ଆଉ ବଡି ଦେଖୁନ୍, ଗ୍ରୀନ କଲର ଉପରେ ଅଛେ, ବଢ଼ିଆ ଦିଶୁଛେ। ରାମା ଗ୍ରୀନ କଲର ରେ, ଏଇଟା ବି 2400 ରେ। ଏଇଟା ବି 2400 ଟଙ୍କାରେ ଆସିଯିବା। ଏଇଟା ଗୋଟେ ଦେଖୁନ୍, ଅରେଞ୍ଜ କଲର, ଅରେଞ୍ଜ ଆଉ ବ୍ଲୁ କଲର କମ୍ବିନେସନ ରେ ଅଛି, ଏଟା ହେଲା ଆଞ୍ଚଲ। ଆଉ ବଡି ଏଇଟା ଆସିଯିବା ମାତ୍ର 2500 ରେ ଆସିଯିବା। ମାତ୍ର 2500 ଟଙ୍କାରେ ଦେଖୁନ୍, ଜବରଦସ୍ତ ଲାଗୁଛେ ଶାଢ଼ୀଟା, ଆପଣମାନେ ଘିନି ପାରବେ। ତାରପରେ ଦେଖୁନ୍, ଧଡ଼ିରେ ସପ୍ଟା ଡିଜାଇନ ଅଛେ, ଏଟା ଗୁଟେ କେତେ ବଢ଼ିଆ ଦିଶୁଛେ ଦେଖୁନ୍। ଆଞ୍ଚଲଟା ଦେଖୁନ୍, ଏଟା କିଛି ଏନ୍ତା ପ୍ରକାର ଅଛେ। ଆଉ ବଡି ଦେଖୁନ୍, କେତେ ଫିନିସିଂ ଆଉ କେତେ ସଫା କାମ ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଟା ଆସିଯିବା ମାତ୍ର 2700 ରେ ଆସିଯିବା। ମାତ୍ର 2700 ଟଙ୍କା ଦେଖୁନ୍, 4500 ଟଙ୍କିଆ ଶାଢ଼ୀ ବାଗି ଦିଶୁଛେ ଦେଖୁନ୍, ମାତ୍ର 2700 ଟଙ୍କା। ତାରପରେ ଦେଖମା ହରିଣ। ଡବଲ ବର୍ଡର ରେ ସପ୍ଟା ବି ଅଛେ। ଡବଲ ବର୍ଡର ଭିତରେ ଦେଖୁନ୍ ସପ୍ଟା ଅଛେ। ଏଟା ଦେଖୁନ୍ ଆଞ୍ଚଲ। ଆଉ ତାର ବଡି ଏଟା ଡବଲ ହରିଣ ଆସବା। ଇତାର ରେଟ ହଉଛେ ମାତ୍ର 1800। 1800 ଟଙ୍କାରେ ଦେଖୁନ୍ ଡବଲ ହରିଣ ଶାଢ଼ୀ, ଧଡ଼ି ବାଲା ଥାଇକରି ବିହା ବରପନ ଲାଗି, ଦିଆ ଥୁଆ ଲାଗି ବେଷ୍ଟ ରୁ ବେଷ୍ଟ କଲେକ୍ସନ। ଏଟା ଗୁଟେ ଦେଖୁନ୍, ଏଟା ବି ପୁରା ନୂଆ ଡିଜାଇନ, ଲେଟେଷ୍ଟ ଡିଜାଇନ। ଆଞ୍ଚଲ ଦେଖୁନ୍ ଏଟା। ଆଉ ତାର ଏଟା ଆସିଯିବା 2300। 2300 ଟଙ୍କା ଦେଖୁନ୍, କେତେ ପ୍ରିମିୟମ ଲାଗୁଛେ, କେତେ କ୍ୱାଲିଟି ଲାଗୁଛେ। କମ୍ କମ୍ ଦାମ ରେ କପଡ଼ା କ୍ୱାଲିଟି ବି ବଢ଼ିଆ ଅଛି। ବଢ଼ିଆ ଅଛି ଦେଖୁନ୍, କମ୍ ଦାମ ରେ କପଡ଼ାର କ୍ୱାଲିଟି ଆପଣ ବାଉନି ନା ପାରନ୍। ଏଟା ହେଲା ଦେଖୁନ୍ ତାର ଆଞ୍ଚଲ। ଆଉ ତାର ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଲାଇଟ କଲର, ସପ୍ଟା ଡିଜାଇନ। ଅଫିସିଆଲ ଡିଜାଇନ ଅଛେ, ଆଉ ସପ୍ଟା ଡିଜାଇନ ବି ଟିକେ ଅଛେ। ଏଟା ଆସିଯିବା 2600। ମାତ୍ର 2600 ଟଙ୍କାରେ ଦେଖୁନ୍ କେତେ ଜବରଦସ୍ତ ଲାଗୁଛେ। ତାରପରେ ଦେଖମା ଏଟା ଗୁଟେ, ଏଟା ହେଲା ତାର ଆଞ୍ଚଲ। ଏଟା ତାର ବଡିଟା ଦେଖୁନ୍ କେତେ। ଏଟା ଆସିଯିବା 2500। 2500 ଟଙ୍କାରେ ଦେଖୁନ୍, ଜବରଦସ୍ତ ଦିଶୁଛେ କଲେକ୍ସନଟା। ତାରପରେ ଏଟା ଗୁଟେ ଦେଖୁନ୍, ସେ 4500, 5000 ଟଙ୍କା ଶାଢ଼ୀ ବାଗି ଦିଶୁଛେ ଦେଖୁନ୍, ଆଞ୍ଚଲ ଦେଖୁନ୍ କେନ୍ତା କଲର ଭରା ହେଇଛେ। ଏଟା ଆସିଯିବା 2300 ରେ ଆସିଯିବା। ମାତ୍ର। ଆଉ ଯେତ୍କି ଦେଖାଲା ସବୁ ଯୁଡ଼ା ଯୁଡ଼ା ବି ଆସିଯିବା। ଏଟା ସବୁ ଡବଲ ପିସ୍ ବେଲେ ବି ସବୁ ଆସିଯିବା ଦେଖୁନ୍, ମାତ୍ର 2300 ଟଙ୍କା କହେଲେ ବି କିଏ ସତ୍। ଦେଖୁନ୍ କେତେ ଶସ୍ତାରେ ମିଲୁଛେ, ପୁରା ଚିପ୍ ରେଟ୍, ହୋଲସେଲ ନୁ ବି ଆଉ ଶସ୍ତା ଦାମରେ ଆପଣମାନେ ଘିନି ପାରବେ ଏଇ ସମ୍ବଲପୁରୀ ଶାଢ଼ୀ ମାନେ। ଦେଖୁନ୍, ତାଙ୍କନୁ ପୁରା ଶସ୍ତା ଦାମରେ ଏଟା ଘିନୁଛନ୍। ଏଟା ହେଲା ଆଞ୍ଚଲ। ଏଟା ତାର ବ୍ଲାଉଜ ପିସ୍। ଏଟା ତାର ବ୍ଲାଉଜ ପିସ୍ ବି ଆସବା ଦେଖୁନ୍। ବ୍ଲାଉଜ ପିସ୍ ଆସବା, ମାଛ ବର୍ଡର ଆସବା। ମାଛ ବର୍ଡର ବି ଆସବା। ଏଟା ଆସିଯିବା ମାତ୍ର 1400 ରେ ଆସିଯିବା। ମାତ୍ର 1400 ଟଙ୍କାରେ ଦେଖୁନ୍, ମାଛ ଧଡ଼ି ବାଲା ବ୍ଲାଉଜ ପିସ୍ ଥାଇକରି ଶାଢ଼ୀ ଦେଖୁନ୍, କେତେ ସଫା ଶାଢ଼ୀ ଆପଣମାନେ ଘିନି ପାରବେ ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ। ତାରପରେ ଦେଖମା। ଏଟା ଆସିଯିବା 3200 ରେ। 3200 ରେ ପେପର ବର୍ଡର। ପେପର ବର୍ଡର ଆସିଯିବା। ଏଟା ହେଲା ଦେଖୁନ୍ ତାର ଆଞ୍ଚଲ। ତାର ବ୍ଲାଉଜ ପିସ୍ ମାନେ ବି ଅଛି। ବ୍ଲାଉଜ ପିସ୍ ବି ଆସିବା, ତାର ବଡିଟା ଦେଖୁନ୍। ଏଟା ଆସିଯିବା 3200 ରେ। ଏଟା ମାତ୍ର 3200 ଟଙ୍କାରେ। ଏକ ସେ ଏକ କ୍ୱାଲିଟି, ଏକ ସେ ଏକ ଡିଜାଇନର ସମ୍ବଲପୁରୀ ଶାଢ଼ୀ ତାଙ୍କରନୁ ଆଭେଲେବଲ୍। ପୁରା କମ୍ ଦାମରୁ କେନ୍ ନେଇକରି ଦାମକିଆ ଯାଏ ଆପଣମାନେ ଯେନ୍ ରେଞ୍ଜର ଶାଢ଼ୀ ଖୋଜିବେ, ପୁରା ଏକ ସେ ଏକ ଡିଜାଇନ, ନୂଆ ଡିଜାଇନ, ବହୁତ କମ୍ ଦାମରେ, ବହୁତ ଚିପ୍ ପ୍ରାଇସରେ ତାଙ୍କରନୁ ସମ୍ବଲପୁରୀ ଶାଢ଼ୀ ଆଭେଲେବଲ୍ ରହୁଛେ। ଆପଣମାନେ ଆସୁନ୍, ଭିଜିଟ କରୁନ୍। ଯେଟା ହେଲା ଆଞ୍ଚଲ, ଆଉ ତାର ବଡିଟା ଦେଖୁନ୍। ଏଥିରେ ବି ବ୍ଲାଉଜ ପିସ୍ ଅଛେ, ଏଟା ଆସିଯିବା ମାତ୍ର 2700 ରେ ଆସିଯିବା। 2700 ଟଙ୍କାରେ ଦେଖୁନ୍, ବ୍ଲାଉଜ ପିସ୍ ଥାଇକରି ପେପର ବର୍ଡରର ଶାଢ଼ୀ। ଏଇଟା ଗୋଟେ ଦେଖୁନ୍, ଜାନି ପର୍ପଲ କଲର ପୁରା ଟ୍ରେଣ୍ଡିଂ ଅଛେ। ଦେଖୁନ୍, ବେଲୁନ ଶାଢ଼ୀ କେତେ ସୁନ୍ଦର ଦିଶୁଛେ ଦେଖୁନ୍, ପୁରା ନୂଆ ଡିଜାଇନ, ଲେଟେଷ୍ଟ, ଯେ ବି ପିନ୍ଧବା ପହଲା ଥର ପିନ୍ଧବା। ଏଟା ହେଲା ଦେଖୁନ୍ ତାର ଆଞ୍ଚଲ। ଆଉ ତାର ବଡି ଦେଖୁନ୍ କେତେ ସଫା କାମ ହେଇଛେ, କେତେ କ୍ୱାଲିଟି ଲାଗୁଛେ। ଆସିଯିବା 3500 ରେ। ମାତ୍ର 3500 ଟଙ୍କା। ଦେଖୁନ୍ କେତେ ଫିନିସିଂ, ଆଉ ଧଡ଼ିରେ ବି ଦେଖୁନ୍ କେତେ ବଢ଼ିଆ କାମ ହେଇଛେ। ତାରପରେ ଦେଖମା, ଏଟା ଗୋଟେ ଲାଇଟ କଲରର, ଅଫିସିଆଲ କଲର ଗୋଟେ ଏଟା। ଏଟା ଦେଖୁନ୍ ତାର ଆଞ୍ଚଲ, ସେ ବଡ଼ ଶାଢ଼ୀରେ ଡବଲ ଧଡ଼ିରେ ଯେନ୍ତା ଆଞ୍ଚଲ ଆସେ, ସେନ୍ତା ଆଞ୍ଚଲ ଅଛେ। ଆଉ ବଡିଟା ଦେଖୁନ୍, ଜବରଦସ୍ତ ଅଛେ, ଲାଇଟ କଲର ଅଫିସିଆଲ। ଏଟା ଆସିଯିବା ମାତ୍ର 3000 ରେ ଆସିଯିବା। 3000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ତାରପରେ ଦେଖମା, ବିଲେଇ ଶାଢ଼ୀ ବଡ଼ା ଦିନ ବାଦ ଦେଖବାର କେ ମିଲଲା। ଦେଖୁନ୍, ଆଞ୍ଚଲ ପୁରା ନୂଆ ଷ୍ଟାଇଲର ଅଛେ। ଏଟା ଆସିଯିବା 3400। 3400 ଟଙ୍କାରେ ଦେଖୁନ୍ ବିଲେଇ ଶାଢ଼ୀ ପେପର ବର୍ଡରରେ କେତେ ବଢ଼ିଆ ସୁନ୍ଦର ଲାଗୁଛେ। ଏଟା ବି ଗୋଟେ ଦେଖୁନ୍, ଇ ମଡେଲର ଜାନି ବହୁତ ଟ୍ରେଣ୍ଡିଂରେ ଚାଲିଛେ, ଆର୍ ପୁରା ଲେଟେଷ୍ଟ ଆସିଛେ, ଏଟା ନୂଆ ନୂଆ ଆସିଛେ। ପେପର ବର୍ଡର ନୂଆ। ଏଟା ଦେଖୁନ୍, ଆଁଚଲ ଦେଖୁନ୍ କେତେ ବଢ଼େଟେ ଅଛେ। ସବୁଥିରେ ବ୍ଲାଉଜ ପିସ୍ ମାନେ ବି ଆସବା। ବ୍ଲାଉଜ ପିସ୍। ଏଟା ଆସିଯିବା ମାତ୍ର 3000 ରେ ଆସିଯିବା। 3000 ଟଙ୍କାରେ ଦେଖୁନ୍, ଟେରାକୋଟାର ବ୍ଲାଉଜ ପିସ୍ ଥାଇକରି ଦେଖୁନ୍, ଧଡ଼ି ମାନକୁ କେନ୍ତା କାମ ହେଇଛେ ପେପର ବର୍ଡରରେ। ଏଟା ଚଉଡ଼ା ବର୍ଡର ଆସବା। ଚଉଡ଼ା ଧଡ଼ି ଦେଖୁନ୍। ଆଁଚଲ ବି ଦେଖୁନ୍ କେତେ ହେଭି ଅଛେ, କେତେ ଫିନିସିଂ ଅଛେ ଦେଖୁନ୍। ଏଟା ଆସିଯିବା ମାତ୍ର 4000 ରେ ଆସିଯିବା। ବଡି ଦେଖୁନ୍ କେତେ ହେଭି ଅଛେ, ମାତ୍ର 4000 ଟଙ୍କା। ଦେଖୁନ୍ କେତେ ଚଉଡ଼ା ବର୍ଡରର ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖମା, ଏଇଟା ଗୁଟେ ବି ଦେଖୁନ୍, ଆଁଚଲ ଦେଖୁନ୍, ଆର ତାର ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ, କେତେ ସାଇନିଂ ଆଉଛେ। ସାଇନିଂ ବି ଆସବା ଏଟା। ସାଇନିଂ ପୁରା ଦେଖୁନ୍ କେତେ ଆଉଛେ। ଏଟା ଆସିଯିବା 3600 ରେ। 3600 ଟଙ୍କାରେ। ଆମେ ତ ସ୍ପିଡରେ ଦେଖେଇ ଦଉଛୁ ସବୁ ଶାଢ଼ୀ। ଆପଣମାନେ ପୁରା ଫଟୋ ମାଗବେ ବେଲେ ବି ଆପଣଙ୍କୁ ପୁରା ଫଟୋଟା ପଠାବା HD କ୍ୱାଲିଟିର, ତାହାରୁ ଆପଣମାନେ ଦେଖିକରି ଚଏସ୍ କରିକି ଅର୍ଡର କରିପାରବେ ଯେ ଆପଣଙ୍କୁ ସୁବିଧା ହେବା। ଏଟା ଦେଖୁନ୍ ଆଁଚଲ, ଧଡ଼ିରେ ସପ୍ତା ବାଲା ଶାଢ଼ୀ, ଏଟାର ବି ଟ୍ରେଣ୍ଡ ବହୁତ ଅଛେ। ଆସିଯିବା 3800, ଏଟାର ବି ସବୁ କଲର ଆସିଯାସି। ଏଟା ବି ସବୁ କଲର ଆସିବା 3800 ଟଙ୍କାରେ। ଦେଖୁନ୍, ଏଇଟା ଗୁଟେ ଦେଖୁନ୍, ମିଲନ ସପ୍ତା ଡିଜାଇନର ଅଛେ, ବକ୍ସ ବକ୍ସ ଭିତରେ କାମ ହେଇଛେ। ଆର ଆଁଚଲଟା ଟିକେ ଦେଖୁନ୍, କେଡ଼େ ହେଭି ଅଛେ ଆଁଚଲ। ଆର ବଡିରେ ଦେଖୁନ୍ କେତେ ବଢ଼ିଆ। ଏଟା ଆସିଯିବା 4800। 4800 ଟଙ୍କାରେ ଜବରଦସ୍ତ କ୍ୱାଲିଟିର। ତାରପରେ ଦେଖୁନ୍, ଏଟା ଗୁଟେ ରାମା ଗ୍ରୀନ କଲରର, ଏଟା ଗୁଟେ ଦେଖୁନ୍। ଏଟା ହେଲା ଦେଖୁନ୍ ଆଁଚଲ, ଜବରଦସ୍ତ ଦିଶୁଛେ ରାମା ଗ୍ରୀନ କଲରର ଦେଖୁନ୍। ଏଟାର ସାଇନିଂ ବି ଆସୁଛେ। ସାଇନିଂର ପୁରା ସେ 7000, 8000 ଟଙ୍କା ଶାଢ଼ୀ ବାଇ ଦିଶୁଛେ ଦେଖୁନ୍। ଏଟା ଦେଖୁନ୍, ଆର ତାର ବର୍ଡରଟା ବି ପାଟ ବର୍ଡର ଆସବା। ସିଲ୍କ ବର୍ଡରରେ ଅଛେ ଏଟା ଦେଖୁନ୍। ହଁ, ପାଟ ବର୍ଡରରେ ଆସବା। ଏଟା ଆସିଯିବା ମାତ୍ର 4000 ରେ ଆସିଯିବା। 4000 ଟଙ୍କାରେ ଦେଖୁନ୍ ଶାଢ଼ୀ, କିଏ କହଲେ ବି ବିଶ୍ୱାସ ନାଇଁ କରନ୍, ପୁରା ପାଟ ବର୍ଡରରେ 7000, 8500 ଟଙ୍କା ଶାଢ଼ୀ ବାଇ ଦେଇଛେ ଦେଖୁନ୍, ଲେକିନ୍ ମାତ୍ର 4000 ଟଙ୍କାରେ ଦେଖୁନ୍ ବିଚିତ୍ରା ହ୍ୟାଣ୍ଡଲୁମ୍ରୁ ଆପଣମାନେ ଘିନି ପାରବେ। ତାଙ୍କର ଦୁକାନଟା ହଉଛେ ସମ୍ବଲପୁରରେ ଅଛେ, ବଡ଼ ବଜାର ପାଖେ ଅଛେ। ଆପଣମାନେ ଆସଲେ ତାଙ୍କୁ କଲ୍ କରବେ ଯେ ରିସିଭ୍ କରିକି ଆନବେ। ଆଉ ତାଙ୍କର ଦୁକାନ ଏଟା, ତାଙ୍କର ଘରେ ହିଁ ଦୁକାନ ଅଛେ, ଆପଣମାନେ ଘରୁ ଦେଖିକି ନେଇ ପାରବେ। ଏଟା ହେଲା ଆଁଚଲ। ବଡି ଦେଖୁନ୍। ଏଟା ଆସିଯିବା ମାତ୍ର 4100 ଟଙ୍କାରେ ଆସିଯିବା, ଡବଲ ବର୍ଡର। 4100 ଟଙ୍କାରେ ଦେଖୁନ୍ ଡବଲ ବର୍ଡରର ଶାଢ଼ୀ, କ୍ୱାଲିଟି ବାଲା ଡବଲ ବର୍ଡର ଦେଖୁନ୍ ଫିର୍ ମାତ୍ର 4100 ଟଙ୍କାରେ। ଏଟା ଗୁଟେ ବି ଦେଖୁନ୍, ଜବରଦସ୍ତ ଦିଶୁଛେ। ଏଟା ହେଲା ତାର ଆଁଚଲ। ଆର ତାର ବଡିଟା ଦେଖୁନ୍ କେତେ ବଢ଼ିଆ ସାଇନିଂ, କେତେ ବଢ଼ିଆ। ନର୍ତ୍ତକୀ ଡିଜାଇନରେ ଆସିଯିବା। ତିନଟା କଲର। ତାର ବର୍ଡରଟା ବି ଟିକେ ନୂଆ ଡିଜାଇନ ଅଛି। ଦେଖୁନ୍, ବର୍ଡର ବି ଦେଖିଦେଲେ ଆପଣ ଜାଣିବେ। କେତେ ସଫା କାମ ବି ହେଇଛେ। ଏଟା ଆସିଯିବା ମାତ୍ର 4500 ରେ ଆସିଯିବା। ମାତ୍ର 4500 ଟଙ୍କାରେ ଦେଖୁନ୍ କେତେ କ୍ୱାଲିଟି, କେତେ ସଫା କାମ ଥାଇକରି। ଏକ ସେ ଏକ କଲେକ୍ସନ, ଏକ ସେ ଏକ ଶାଢ଼ୀ ମାନେ ତାଙ୍କର ଆଭେଲେବଲ ରହୁଛେ। ଆପଣମାନେ ଯେତ୍କି ଜଲଦି ହେବା ଭିଜିଟ କରୁନ୍। ବିହା ସିଜନ ଲାଗି ଇହାନି ତ ଜାନୁଛନ୍ କେତେ ରେଟ୍ ମାନେ ଉତରି ଯାଇଛେ। ଏଭୁ ନେବେ ରଖିଦେବେ ହେଲେ ପୁରା ଶସ୍ତାରେ ପାଇବେ। ଆଗକେ ତ ସବୁ ଶାଢ଼ୀର ରେଟ୍ ବଢ଼ିଯିବା। ଦେଖୁନ୍। ଏଟା ରାମା ଗ୍ରୀନ କଲରରେ ଦେଖୁନ୍, ଏଟା ବି ସାଇନିଂ ଆସବା, ପାଟ ବର୍ଡର ଆସବା, ଡବଲ ବର୍ଡର। ଆଉ ଏଟା ଆସିଯିବା ମାତ୍ର 4700 ରେ ଆସିଯିବା। ମାତ୍ର ଦେଖୁନ୍ 4700 ଟଙ୍କାରେ। ବାକି ନୁ ଏଟା ଦେଖବେ ବେଲେ 5500, 5200 ନୁ କମ୍ ହିଁ ନାଇଁ କିନନ୍, ଲେକିନ୍ ଦେଖୁନ୍ ତାକର୍ ନୁ 4700 ଟଙ୍କାରେ। ରେଟ୍ ଉତରି ଯାଏ ବେଲେ ଇହାନି ଜଲଦି ଜଲଦି ନେଇଯାଉନ୍, ନା ତ ଏଟା ମାନେ 5500, 6000 ନୁ କମ୍ ହିଁ ନାଇଁ କିନନ୍। ଦେଖୁନ୍, ଏଟା ହେଲା ଆଁଚଲ। ଆର ବଡିଟା ଦେଖୁନ୍ କେତେ ବଢ଼ିଆ। ବଡିଟା ବି କେତେ ଗର୍ଜିୟସ୍ କାମ ହେଇଛେ, ଡବଲ ମୟୂର ଅଛେ, ଡବଲ ହାତୀ ଅଛେ। ଏଟା ଆସିଯିବା ମାତ୍ର 4000, ବ୍ଲାଉଜ ପିସ୍ ବି ଆସିଯିବା। ମାତ୍ର 4000, ବ୍ଲାଉଜ ପିସ୍ ଥାଇକରି ଦେଖୁନ୍। ଟପ୍, ଏଟା ଗୁଟେ ତମେ ବଢ଼ିଆ କଲର କମ୍ବିନେସନ। ଏଟା ଗୁଟେ ଦେଖୁନ୍, ଏଟା ବି ପାଟ ବର୍ଡର ଅଛେ। ଏଟା ହେଲା ତାର ଆଁଚଲ। ଆର ତାର ବଡି ଦେଖୁନ୍, ଡବଲ ବର୍ଡରର ପୁରା କ୍ୱାଲିଟି ବାଲା ଡବଲ। 4800 ରେ ଆସିଯିବା। 4800 ଟଙ୍କାରେ ଦେଖୁନ୍ ସିଲ୍କ ବର୍ଡର, ପାଟ ବର୍ଡର, ପୁରା ଫିନିସିଂ ବାଲା, ଖୁଜବେ ବେଲେ ବି କାହିଁ ନା ପାନ୍। ଏଟା ବି ଦେଖୁନ୍ ଡବଲ ବର୍ଡର। ବିହାଘରିଆ ଲାଗି ଜଲଦି ଜଲଦି ଆସୁନ୍, ଏଟା ସବୁ ପାଇ ପାରବେ। ପାଇ ପାରବେ ଏତ୍କି ଶସ୍ତାରେ। ଶସ୍ତାରେ। ନା ତ ଏଟା ଡବଲ ବର୍ଡର ଏତ୍କି ଶସ୍ତାରେ କାହିଁ ନା ପାନ୍। 5500 ନୁ କମ୍ ହିଁ ନାଇଁ। ଆସିଯିବା। 5000 ରେ ଆସିଯିବା ଏଟା, ଅଫିସିଆଲ କଲର। ଅଫିସିଆଲ କଲରରେ ଅଛେ ଦେଖୁନ୍, ମାତ୍ର 5000 ଟଙ୍କାରେ ଆପଣମାନେ ଘିନି ପାରବେ ପ୍ରିମିୟମ କଲେକ୍ସନ। ତାରପରେ ଏଟା ଗୁଟେ ଦେଖୁନ୍, କେତେ ବଢ଼ିଆ କଲର ଗୁଟେ, ପିଙ୍କ କଲରରେ ଅଛେ। ଆଁଚଲଟା ଦେଖୁନ୍, ପୁରା ଖାସିୟତ ଆଁଚଲଟେ ଅଛେ, ପୁରା ନ୍ୟୁ ଆଁଚଲ, ବ୍ଲାଉଜ ପିସ୍ ବି ଅଛେ ଦେଖୁନ୍। ଆର ବଡିଟା ଦେଖୁନ୍। ବଡି ବି ସାଇନିଂ ଆସବା। ଆର ଧଡ଼ି ଭିତରେ ଗୁଟେ ବି ଦେଖୁନ୍, ସବୁ ନୂଆ ଡିଜାଇନ ପୁରା। ପାଟ ବର୍ଡର ଆସିଯିବା, ଏଇଟା ଆସିଯିବା ମାତ୍ର 5000 ରେ ଆସିଯିବା। ମାତ୍ର 5000 ଟଙ୍କାରେ ଦେଖୁନ୍, ଡବଲ ବର୍ଡରର କ୍ୱାଲିଟି ବାଲା ଡବଲ ବର୍ଡର, ପୁରା ଏକ ନମ୍ବର କ୍ୱାଲିଟି ଅଛେ, ଯିଏ ବି ଘିନବେ ପୋଷାବା ତାହାକୁ। ତାରପରେ ଦେଖମା ବିଚିତ୍ରାପୁରୀ ମାଛ ଧଡ଼ିରେ ବହୁତ ବଢ଼ିଆ ଲାଗୁଛେ ଏଟା। ଦେଖୁନ୍, ଆଁଚଲ ବି ଗୁଟେ ନୂଆ କିସମର ଆଁଚଲ ଅଛେ, ଆର ରେଡ୍ କଲରର ବିଚିତ୍ରାପୁରୀ ବହୁତ ବଢ଼ିଆ ଲାଗୁଛେ। ରେଡ୍ ଆଉ ବ୍ଲୁ ଅଛି। ରେଡ୍ ଆଉ ବ୍ଲୁ। ଡବଲ ମାଛ ଅଛେ, ଡବଲ ବର୍ଡର ଆସିଯିବା। ଏଇଟା ଆସିଯିବା ମାତ୍ର 5300 ରେ ଆସିଯିବା। ମାତ୍ର 5300 ରେ ଦେଖୁନ୍ ବିଚିତ୍ରାପୁରୀ। ଏଇଟା ଆସିଯିବା ସଚିପର। ଏଇଟା ଆସିଯିବା 4000 ରେ। ସଚିପଟ ଶାଢ଼ୀ ଦେଖୁନ୍, କଲରଫୁଲ ବାଲା ମାଛ ଏଥି ବି ଆସିଗଲାନ। ଏଇଟା ବି ଦେଖୁନ୍, 4000 ଟଙ୍କାରେ ସଚିପଟର କ୍ୱାଲିଟି ବାଲା। ଏଇଟା ହେଲା ଆଞ୍ଚଲ। ଆର୍ ତାର ବଡିରେ ଦେଖୁନ୍, ସଚିପଟ ଶାଢ଼ୀ ପୁରା ଫେମସ୍ ଡିଜାଇନ, ଏଇଟା ବି ସମ୍ବଲପୁରୀର ବହୁତ ଫେମସ୍ ଡିଜାଇନ ଗୋଟେ। ଆର୍ ଦେଖୁନ୍ ତାର କଲର ଅପସନ୍, ଯାହାକେ ଯେନ୍ କଲର ପସନ୍ଦ ଲାଗବା, ସେ କଲର ଆପଣ ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ ବେଲେ ଆପଣଙ୍କୁ ଏଇଟା ବି 4000ରେ ଆସିଯିବା। ସୁବିଧାରେ ଆପଣଙ୍କୁ ଦେଇଦେବେ ଶାଢ଼ୀଟା, ଅସୁବିଧା କିଛି ନାଇଁ ଜାନବାର ଲାଗି। ଏଇଟା ବି 4000 ଟଙ୍କା ପଡ଼ବା। ତାରପରେ ଏଇଟା ଗୋଟେ ଦେଖୁନ୍, ଲେଟେଷ୍ଟ ଡିଜାଇନର ଆସିଗଲା ପୁରା ଟ୍ରିପଲ ସପ୍ଟା। ନୂଆ ଡିଜାଇନର ସପ୍ଟା ଅଛି। ନୂଆ ଡିଜାଇନର ସପ୍ଟା ଅଛେ, ଫେର୍ ଯୁଡ଼ି ଯୁଡ଼ି ସପ୍ଟା ଅଛେ। ହଁ। ଆଞ୍ଚଲଟା ଟିକେ ଦେଖୁନ୍, ମାଛ ମାନେ କେନ୍ତା ଛଟକିଲା ମାଛ ଅଛନ୍। ଆର୍ ବଡିଟା ଦେଖୁନ୍, ସପ୍ଟା ଦେଖୁନ୍, ଯୁଡ଼ି ଯୁଡ଼ି ସପ୍ଟା ଅଛେ, କେତେ ଖାସ୍ ଦିଶୁଛେ। ଏଇଟା ଆସିଯିବା ମାତ୍ର 7000ରେ ଆସିଯିବା। କଲର କମ୍ବିନେସନ ବି ବହୁତ ବଢ଼ିଆ। ବହୁତ ବଢ଼ିଆ ଅଛେ। 7000 ଟଙ୍କାରେ ବି ଯେ ନେବା ପୁରା ପୋଷାବା ତାହାକେ, ପୁରା ହେତ୍କି ବଢ଼ିଆ କାମ ହେଇଛେ। ଗଛ ତଲେ ପୁରା ହରିଣ ଆଉ ହାତୀ ମାନେ ଅଛନ୍, ଉପରେ ହରିଣ, ତଲେ ହାତୀ। ତାରପରେ ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, କେତେ ସାଇନିଂ ଡିଜାଇନଟେ। ପାଟ ଏ କି କଟନ ଏ ଯେ ଜଣେ ଦେଖିଲେ ଏଇଟା କଟନ ଏ, କେହେ ନାଇଁ କହନ୍ କଟନ ଏ ବୋଲିକିରି ଦୂରୁ ଦେଖିଲେ। ପାଟ ଏ ବୋଲବେ ଦୂରୁ ଦେଖିଲେ। ପାଟ ହିଁ ବୋଲବେ। ଦେଖୁନ୍, ହେତ୍କି ଚମକ ଅଛେ। କେତେ ସାଇନିଂ ଆସୁଛେ ଦେଖୁନ୍। ଲହରିଆ ସପ୍ଟାଟେ ବି ଅଛେ, ପୁରା ପାଟ ବାଇ ସାଇନିଂ। ଏଇଟା ଆସିଯିବା 5800ରେ, ମାତ୍ର 5800ରେ ଆସିଯିବା। ଦେଖୁନ୍, ବିଶ୍ୱାସ ଚଉଡ଼ା ବର୍ଡର ବି ଆସିଯିବା, ପାଟ ବର୍ଡର। 8000, 9000 ଟଙ୍କା ଶାଢ଼ୀ ବାଇ ଦିଛେ, ଲେକିନ୍ ଦେଖୁନ୍, ମାତ୍ର 5800ରେ ତାଙ୍କର ଦୁକାନ ଆଭେଲେବଲ ଅଛେ। ଆପଣମାନେ ବିଶ୍ୱାସ ନାଇଁ ଲାଗେ, ଏତ୍କି ଏତ୍କି ଶସ୍ତାରେ ଦେଇ ଦଉଛନ୍। ଇହାଦେ ପୁରା ଚିପ୍ ପ୍ରାଇସ୍ ଅଛେ। ନାହେଲେ ଏଟା କିଛି ନାଇଁ ହେଲେ ବି 7000ରୁ 8000ନୁ କମ୍ ନାଇଁ ଘିନନ୍। ଦେଖୁନ୍, ମାତ୍ର 5800ରେ କେଡ଼େ ଚଉଡ଼ା ବର୍ଡର ଥାଇକିରି ପାଟ ବାଇ ଦିଶଲା ଶାଢ଼ୀ। ଏଇଟା ଦେଖୁନ୍, ଏଇଟା ହେଲା ଆଞ୍ଚଲ। ଏଇଟା ଡବଲ ବର୍ଡର ଆସିଯିବା, 6000ରେ ଆସିଯିବା। ଡବଲ ବର୍ଡର ଦେଖୁନ୍, କ୍ୱାଲିଟି ବାଲା ଡବଲ ବର୍ଡର ବି 6000 ଟଙ୍କାରେ। ଏଇଟା ଆସିଯିବା ନର୍ତ୍ତକୀ ଡିଜାଇନ, ଚନ୍ଦନ କଲର, ଏଇଟା ବି 6000ରେ ଆସିଯିବା। ତାଜମହଲ ଡିଜାଇନ ଅଛେ, ନର୍ତ୍ତକୀ ଡିଜାଇନ, ଚନ୍ଦନ କଲରର। ଏଇଟା ବି ଆସିଯିବା, 6000ରେ ଆସିଯିବା। ଏଇଟା ବି ଦେଖୁନ୍, 6000 ଟଙ୍କାରେ ଆସିଯିବା। ଏଟାର ପୁରା ଫଟୋ ମାଗବେ, ଆପଣଙ୍କୁ ପୁରା ଫଟୋ ବି ଦିଆହେବା। ଆପଣ ଯେନ୍ ଶାଢ଼ୀ ପସନ୍ଦ କରୁଛନ୍, ଟିକ୍ ମାରିକି ପଠାଲେ ବି। ଏଇଟା ଟିକେ କ୍ୱାଲିଟିର ଏ, ଏଇଟା ହେଥିଲାଗି ଆମେ ଟିକେ ଖୋଲିକରି ଦେଖେଇଦେମା। ଏଇଟା 6200 ପଡ଼ବା। 200 ଟଙ୍କା ଅଧିକା ଦେଲେ ବି ଦେଖୁନ୍, ତାନୁ ଅଧିକା କ୍ୱାଲିଟି ଅଛେ। ଏଇଟା ତାର ସାଇନିଂ ବି ଆସବା ଏଇଟା। ଏଇଟା ଆସିଯିବା 6200ରେ। 6200 ଟଙ୍କା। ତାର ଖାସିୟତ କାଣା ବୋଇଲେ ଦେଖୁନ୍, ଗଛ ତଲେ ତଲେ ହରିଣ ଧଡ଼ି ଭିତରେ ବି ଅଛେ ବେଲେ ତାର କ୍ୱାଲିଟି ଟିକେ ବଢ଼ି ଯାଇଛେ, 200 ଟଙ୍କା ଅଧିକା। ତାରପରେ ଏଇଟା କୁମ୍ଭାର ଶାଢ଼ୀ ଆସିଯିବା, ଆମର କୁମ୍ଭାର ପରିବେଶରେ ଯେନ୍ଟା ଅଛେ, ସେଟା ପୁରା ଶାଢ଼ୀରେ ଅଛେ। ଶାଢ଼ୀରେ ତାର ମାନେ ବୁନକର ବୁନିକରି ଦେଇ ଦେଇଛେ। ହଁ। ଆଞ୍ଚଲ। ଏଇଟା ମାତ୍ର 6000ରେ ଆସିଯିବା। ମାତ୍ର 6000 ଟଙ୍କାରେ। ପାଟ ବର୍ଡର ଆସବା। ମାତ୍ର 6000ରେ ଆସିଯିବା। 6000 ଟଙ୍କା ଦେଖୁନ୍, କୁମ୍ଭାର ଶାଢ଼ୀ ଡବଲ ବର୍ଡର ଉପରେ। ଏଇଟା ବି 6000ରେ ଆସିଯିବା। ରାମା ଗ୍ରୀନ କଲର, ଲାଲ ଧଡ଼ିରେ 6000 ଟଙ୍କା। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଇଟା ବି 6000ରେ ଆସିଯିବା। ଏଇଟା ବି 6000 ଟଙ୍କାରେ ଆସିଯିବା। ଏଇଟା ଗୁଟେ ଦେଖମା ଆମେ, ଏଇଟା 6200, 6500 ପଡ଼ବା। ପେରେ ପେରେ ଡିଜାଇନ ଅଛେ, ଡବଲ ଧଡ଼ି। ଜବରଦସ୍ତ ଅଛେ। ଇତାର ଯୁଡ଼ା ଯୁଡ଼ା ବି ଆସିଯାଏସି। ଏଇଟା ହେଲା ଦେଖୁନ୍ ତାର ଆଞ୍ଚଲ। ବଡି ଦେଖୁନ୍, ତାର ଡବଲ ପିସ୍ କହେଲେ ବି। ଏଇଟା 6500ରେ ଆସିଯିବା। 6500 ଟଙ୍କା ପଡ଼ବା, କ୍ୱାଲିଟି ଦିଶୁଛେ। ଆର୍ ଇଟା ତଲେ ସପ୍ଟା, ଉପରେ ସପ୍ଟା। ସିଙ୍ଗଲ ବର୍ଡର ଆସବା ଆର୍ ଡବଲ ସପ୍ଟା ଆସବା। ପୁରା ସଫା କାମର। ଆର୍ ତାର ବ୍ଲାଉଜ ପିସ୍ରେ ବି ସପ୍ଟା ଡିଜାଇନ ଆସବା। ଦେଖୁନ୍, ବ୍ଲାଉଜ ପିସ୍ରେ ବି ସପ୍ଟା ଡିଜାଇନ ହେଇଛେ, ବ୍ଲାଉଜ ପିସ୍ ୱାର୍କ କହେଲେ ବି ଇଟା ଆସିଯିବା ମାତ୍ର 6200ରେ ଆସିଯିବା। ଦେଖୁନ୍, 6200 ଟଙ୍କାରେ ଡବଲ ସପ୍ଟା ଡିଜାଇନ ହେଇକରି କେତେ ହେଭି ଦିଶୁଛେ ଦେଖୁନ୍। ଇଟା ତାର ଗ୍ରୀନ କଲର ଆସିଯିବା। ଇଟା ବି 6200ରେ ଆସିଯିବା। ଇଟା ବି 6200 ଟଙ୍କାରେ ଆସବା। ଯାହାକେ ଯେନ୍ କଲର ପସନ୍ଦ ଲାଗବା, ଯେନ୍ ଡିଜାଇନ ପସନ୍ଦ ଲାଗବା, ଆପଣମାନେ ବୁକ୍ କରୁନ୍। ଇଟା ବି 6200ରେ ଆସିଯିବା। ଇଟା ବି 6200 ଟଙ୍କାରେ ଆସିଯିବା। ଇଟା ନବକୋଟି ଏ। ନବକୁଠିର ଦେଖୁନ୍, କଟନ ଉପରେ ଦେଖୁନ୍ କେତେ ସାଇନିଂ ଆଉଛେ। ଆପଣମାନେ ପାଟ ଉପରେ ବହୁତ ଦେଖିଥିବେ ନବକୁଠି, ଲେକିନ୍ କଟନ ଉପରେ ଦେଖୁନ୍ ପାଟକେ ବି ପୁରା ହେଲେ ବେଲେ ଟକ୍କର ଦେବା। ଏଟା ହେଲା ଆଞ୍ଚଲ। ଆର୍ ବଡି ଦେଖୁନ୍, ନବକୁଠି କେତେ କଲର। ଇଟା ଆସିଯିବା 6400ରେ। 6400 ଟଙ୍କାରେ ଦେଖୁନ୍ ନବକୁଠିର ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖମା 45 କୁଠି। ଚଉଡ଼ା ବର୍ଡର ଆସବା ଇଟା। ଆର୍ ବ୍ଲାଉଜ ପିସ୍ ବି ତାର ଆସବା। ଆଞ୍ଚଲ ଦେଖୁନ୍, କେନ୍ତା କଲରଫୁଲ ହେଇକରି ମିଟୁ ମାନେ ହେଇକରି ଥାଇ, କେନ୍ତା ମାଛ ମାନେ ଥାଇକରି ଜବରଦସ୍ତ ଦିଶୁଛେ। ଆର୍ 45 କୁଠିର ଦେଖୁନ୍ କାମ। ଇଟା ଆସିଯିବା 6700। ମାତ୍ର 6700ରେ ଦେଖୁନ୍, ବହୁତ ଫେମସ ଡିଜାଇନ 45 କୁଠିର ସମ୍ବଲପୁରୀ ଶାଢ଼ୀ, 6700ରେ। ଇଟା ଗୁଟେ ଅଛେ ପିଙ୍କ କଲର, ଚଉଡ଼ା ବର୍ଡର। ପିଙ୍କ କଲରର 45 କୁଠି, ଲେକିନ୍ ଏକ୍ସକ୍ଲୁସିଭ ତାଙ୍କରନୁ ହିଁ ମିଲସି ପିଙ୍କ କଲର, ଆର୍ ବାକି କାଇଁ ଖୋଜବେ ବେଲେ ବି ନା ପାନ୍ ପିଙ୍କ କଲର। ଦେଖୁନ୍ 45 କୁଠିର, ଏଟା ହେଲା ତାର ଆଞ୍ଚଲ। ଆର୍ ତାର ବଡି, ତାଙ୍କର ସ୍ପେଶାଲ ବୁନକର, ତାକୁ ହିଁ ବୁନି କରି ଦେସି, ଦେଖୁନ୍ ଇଟା। ଇଟା ଆସିଯିବା, 7000ରେ ଆସିଯିବା। ଇତାର ବ୍ଲାଉଜ ପିସ୍ଟା ବି ହେନ୍ତା ଚଉଡ଼ା ବର୍ଡର ଆସବା। ବ୍ଲାଉଜ ପିସ୍ ବି ଚଉଡ଼ା ବର୍ଡର, ଚଉଡ଼ା ବର୍ଡରରେ ଅଛେ, ଆର୍ କେତେ ବଢ଼ିଆ ଦିଶୁଛେ ଦେଖୁନ୍, ସିଲ୍କ ବର୍ଡରରେ ଅଛେ। ଆପଣମାନେ ଘିନି ପାରବେ। ଅସ୍ପିନି ବି ଚଉଡ଼ା ବର୍ଡର ଆସିଯିବା। ବ୍ଲାକ୍ କଲର ଉପରେ ଅସ୍ପିନି। Black colour. ଆଞ୍ଚଲ ବି ଦେଖୁନ୍, ପୁରା କେତେ ଖାସିୟତ ଲାଗୁଛେ ଆଞ୍ଚଲ। ଇଟା ଆସିଯିବା 6800ରେ ଆସିଯିବା। 6800। ଇଟାର ଆଉ ବି କଲର ମାନେ ଅଛେ। ଆଉ ବି କଲର ମାନେ ଦେଖୁନ୍, ଉପରେ ବି ସିଆଡ଼େ ଥୁଆ ହେଇଛେ, ସବୁ ଭରିଛେ, ଲେକିନ୍ ସବୁ ନା ଦେଖାବାର, ଭିଡିଓ ଲମ୍ବା ହେବା ବୋଲି। ଆପଣମାନେ ମାଗଲେ ଆପଣଙ୍କୁ ଦିଆହେବା। ଏଇଟା ଦେଖୁନ୍, କେନ୍ତା ବଢ଼ିଆ କଲରଟେ, କେତେ ଲକ୍ଜରିୟସ୍ ଦିଶୁଛେ ଦେଖୁନ୍। ଏଇଟା ହେଲା ତାର ଆଁଚଲ। ଚଉଡ଼ା ବର୍ଡର ଆସବା, ମାଛ ବର୍ଡର। ଚଉଡ଼ା ବର୍ଡର। ଏଇଟା ଆସିଯିବା 7400ରେ। 7400ରେ। ଏଇଟା ଦେଖୁନ୍, ତାର ବଡିଟା କେତେ ବଢ଼ିଆ ଲାଗୁଛେ 7400 ଟଙ୍କାରେ। ଏଇଟା ହେଲା ଗୁଟେ ଦେଖୁନ୍, ଡବଲ ବର୍ଡର ଗୁଟେ। ଆଁଚଲ ଦେଖୁନ୍ କେଡ଼େ ହେଭି ଅଛେ। ତାର ବ୍ଲାଉଜ ପିସ୍‌ରେ ବି କେନ୍ତା ୱାର୍କ ହେଇଛେ। ଏଇଟା ବ୍ଲାଉଜ ପିସ୍ ୱାର୍କ ବାଲା ଡବଲ ଧଡ଼ି ଦେଖୁନ୍। କେତେ ବଢ଼ିଆ ପୁରା ନୂଆ ଡିଜାଇନର ବ୍ଲାଉଜ ପିସ୍ ୱାର୍କ କାମ ହେଇଛେ। ଇଟା ଆସିଯିବା 6500ରେ ଆସିଯିବା। ମାତ୍ର 6500ରେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥିଲା ବାଲା ଡବଲ ଧଡ଼ି, ପ୍ରିମିୟମ ଲାଗୁଛେ ଦେଖୁନ୍। ଯେନ୍ ମାନେ ବି ନେବେ, ବ୍ଲାଉଜ ପିସ୍ ୱାର୍କ ଥିଲା ଶାଢ଼ୀ ବି ଦେଖୁନ୍ 6500ରେ ମିଲି ଯାଉଛେ ତାଙ୍କର ଦୁକାନରେ। ତାଙ୍କର ଦୁକାନର ନାଁ ତ ଜାନୁଛନ୍, ବିଚିତ୍ରା ହ୍ୟାଣ୍ଡଲୁମ୍, ଆମର ଚ୍ୟାନେଲରେ ଜଣାଶୁନା। ଏଇଟା ହେଲା ଆଁଚଲ। ଇଟା ବି ବ୍ଲାଉଜ ପିସ୍ ୱାର୍କ ଅଛେ। ଏଇଟା ବି ବ୍ଲାଉଜ ପିସ୍ ୱାର୍କ ହେବା, ଡବଲ ଧଡ଼ି। ଇଟା ବି ଆସିଯିବା 6500ରେ। ଏଇଟା ବି 6500ରେ ଆସବା, ବଟରଫ୍ଲାଏ ଡିଜାଇନର ଅଛେ। ଇଟା ପେରେ ପେରେ ଡିଜାଇନରେ ଆସିଯିବା। ଇଟା 6000ରେ ଆସିଯିବା। ଏଇଟା 6000 ଟଙ୍କାରେ ଆସବା ପେରେ ପେରେ ଡିଜାଇନ। ଏଇଟା ହେଲା ତାର ଆଁଚଲ। ଆର ତାର ବଡି ଦେଖୁନ୍, ପେରେ ପେରେ ଡିଜାଇନ। ଏଇଟା ଆସିଯିବା 5800ରେ ଆସିଯିବା। 5800 ଟଙ୍କାରେ ଆସିଯିବା। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଡବଲ ଧଡ଼ିରେ ଏଇଟା ବି ଅଛେ ଦେଖୁନ୍, ବଟରଫ୍ଲାଏ ଡିଜାଇନରେ। ଏଇଟା ହେଲା ଦେଖୁନ୍, ଏଇଟା ବି ବ୍ଲାଉଜ ପିସ୍ ୱାର୍କ, ଆଁଚଲଟା ବି ଦେଖୁନ୍। ଏଇଟା ବ୍ଲାଉଜ ପିସ୍ ୱାର୍କ ଆସବା। ବଢ଼ିଆ ଲାଗୁଛେ ଦେଖୁନ୍ ଆଁଚଲ। କଲର କମ୍ବିନେସନ ବି ବଢ଼ିଆ ଲାଗୁଛେ ପୁରା। ବହୁତ ବଢ଼ିଆ ଲାଗୁଛେ। ଏଇଟା ଆସିଯିବା 6.5ରେ ଆସିଯିବା। 6500 ଟଙ୍କାରେ ଦେଖୁନ୍। ଆପଣମାନେ ଆସଲେ ବି ଦେଖୁନ୍ କେତେ ବଢ଼ିଆ ସେଟଅପ୍ କରାହେଇଛେ। ଆପଣମାନେ ଦେଖୁନ୍, ଏନ୍ତା ଦେଖିକି ଆପଣ ନେଇପାରବେ। ଏଇଟା ବି ଦେଖୁନ୍, କଷ୍ଟମର ମାନେ ଆସିଲେ ଇହାଁ ଦେଖିକି ଚଏସ୍ କରିକି ନେଇଛନ୍ ବି। ଏଇଟା ହେଲା ଦେଖୁନ୍ ଆଁଚଲ, ଆପଣମାନେ ବି ଏନ୍ତା ସୁବିଧା କରାହେଇଛେ। ବ୍ଲାଉଜ ପିସ୍ ୱାର୍କ ଅଛେ। ବ୍ଲାଉଜ ପିସ୍ ୱାର୍କ, ରାମା ଗ୍ରୀନ କଲରରେ। ଏଇଟା ଆସିଯିବା ମାତ୍ର 8500ରେ ଆସିଯିବା। 8500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଜବରଦସ୍ତ ଲାଗୁଛେ, ଆପଣମାନେ ଘିନି ପାରବେ। ଏଇଟା ଗୁଟେ ଦେଖୁନ୍, ଏଇଟା ହେଲା ତାର ଆଁଚଲ। ଇତାର ବି ବ୍ଲାଉଜ ପିସ୍ ୱାର୍କ ଅଛେ। ଏଇଟା ବି ବ୍ଲାଉଜ ପିସ୍ ୱାର୍କର ଦେଖୁନ୍, ଆଜ୍ କେତେଟା ଶାଢ଼ୀ, କେତେଟା ମଡେଲର ଦେଖାଲେ ନା, ସବୁ ଖାସିୟତ ଶାଢ଼ୀ, ମାନେ ଯେନ୍ସି ଶାଢ଼ୀ ଦେଖୁନ୍, କେନ୍ସିଟା ବାଉନି ନା ପଡ଼େ, ହେତ୍କି କ୍ୱାଲିଟି। ଆସିଯିବା 7300ରେ। 7300 ଟଙ୍କାରେ। ଏଇଟା ବି ଗୁଟେ ଦେଖୁନ୍, ପୁରା ଲେଟେଷ୍ଟ ଡିଜାଇନ ଅଛି। କେତେଟା ଶାଢ଼ୀ ଗୁଟେ ଭିଡିଓରେ ଆଜ୍ ଲଞ୍ଚ ହେଲା ନ ଖାଲି ଦେଖୁନ୍, ସବୁ ନୂଆ ନୂଆ ଡିଜାଇନ, ବିହାଘରିଆ ସ୍ପେଶାଲ, ଆଉ ବହୁତ କମ ଦାମରେ। ଏଇଟା ହେଲା ଆଁଚଲ। ଆଉ ତାର ଆଁଚଲ ବି ବହୁତ ଗର୍ଜିୟସ୍ ହେଇଛେ। ତାର ବଡି ସାଇଡ୍ ବି ବହୁତ ବଢ଼ିଆ ଅଛି, ଚଉଡ଼ା ବର୍ଡର। ଏଇଟା ଗୋଟେ ଅଲଗ ଷ୍ଟାଇଲର ମାଛ ଅଛନ୍ ଦେଖୁନ୍ କେତେ। ସବୁ ଚଉଡ଼ା ଚଉଡ଼ା ବର୍ଡର ଆସବା। ଆଉ ଉପରେ ଗୁଟେ ଆସବା, ତଲେ ଦୁଇଟା ଆସବା। ଦୁଇଟା ଆସବା ଦେଖୁନ୍। ଆଉ ଡବଲ, ମାନେ ଧଡ଼ି ମଝିରେ ବି ନର୍ତ୍ତକୀ ଅଛି। ଟ୍ରେଣ୍ଡିଂ ଅଛି ଏଇ କଲେକ୍ସନଟା। ଇତାର ଦାମ କାଣା ଆସବା? ଇତାର ଦାମ ଆସିଯିବା 6500। ମାତ୍ର? ମାତ୍ର 6500। ବିଶ୍ୱାସ ନାଇଁ କରନ୍, ଦେଖୁନ୍ 6500ରେ ଦେଖୁନ୍ କେତେ ବଡ଼ ଶାଢ଼ୀ, ମାତ୍ର 6500ରେ। ହେଟା ବି 8000ରୁ କମ୍ ନାଇଁ ଘିନନ୍ କାହିଁ, ଲେକିନ୍ ଇନ 6500। ଏଟା ହେଲା ଆଁଚଲ। ଆଉ ତାର ବଡିଟା ଦେଖୁନ୍, ହେଭି ଲାଗୁଛେ ପୁରା। ଇଟା ଆସିଯିବା 7500। ଇଟା 7500 ଟଙ୍କା ଆସବା। ଇଟା ବି ଗୁଟେ ଦେଖୁନ୍। ଇଟା ଇ କଲେକ୍ସନ ମାନେ ଆଣ୍ଟିକ୍ କଲେକ୍ସନ, ମାନେ ଖୁଜବେ ବେଲେ ବି କାହିଁ ନା ପାନ୍। ଇଟାର ବ୍ଲାଉଜ ପିସ୍ ୱାର୍କ ଅଛି। ଏଟା ଫିର ବ୍ଲାଉଜ ପିସ୍ ୱାର୍କ। ହେଭି ଲାଗୁଛେ। ଆଉ ତାର ବଡିଟା ଦେଖୁନ୍। ଇଟା ଆସିଯିବା ମାତ୍ର 8000, ରାମା ଗ୍ରୀନରେ। ଇଟା ଆସିଯିବା ଆମର ଆଠଟା ବର୍ଡର ଆସବା। ଆଠଟା ବର୍ଡର ବାଲା ରାମା ଗ୍ରୀନ କଲରରେ। ବହୁତ ବଢ଼ିଆ ଲାଗୁଛେ। ଏଟାର ଦାମ 8000 ବେଲେ ନାଇଁ? 8000। ଏଟା ଡବଲ ସପ୍ତାରେ ଅଛେ। ଏଟା ହେଲା ତାର ଆଁଚଲ। ଆଁଚଲ ବି କେତେ ଗର୍ଜିୟସ୍ ହେଇଛେ, କେତେ ସଫା ହେଇଛେ। ଆଉ ତାର ବଡିଟା ଦେଖୁନ୍ କେତେ ସଫା ଥାଇ। ଏଟା ଆସିଯିବା 7200। 7200 ଟଙ୍କାରେ ଦେଖୁନ୍ କେତେ ହେଭି ଲାଗୁଛେ କଲେକ୍ସନଟା, ଡବଲ ସପ୍ତାରେ ଯେନ୍ଟା, ଆଉ ତାର ମାଛ ଧଡ଼ି ବି ଦେଖୁନ୍ କେତେ ଖାସିୟତ ଲାଗୁଛେ। ଏଟା ବି ଦେଖୁନ୍ ଡବଲ ସପ୍ତାର ଶାଢ଼ୀଟେ, ଏଟା ଆଁଚଲଟା ଦେଖୁନ୍। ତାର ଆଁଚଲରେ ବି ଏଟା ସେ ସିନେରୀର ଯେନ୍ ଅଛେ। ସିନେରୀ ଜଙ୍ଗଲର କାମ ହେଇଛେ। ହଁ, ହଁ। ଗୁଟେ ଗାଁର ପୁରା ଝଲକ ଦିଶୁଛେ ଆଁଚଲରେ। ଏଟା ଆସିଯିବା ତାର ବଡି। 9000ରେ ଆସିଯିବା। 9000 ଟଙ୍କାରେ ଆସିଯିବା। ଏଟା ପାଟ ବର୍ଡରରେ ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ ଦେଖୁନ୍, ପାଟ ବର୍ଡରରେ ଆସିଗଲା ଉତ୍କଳ ଲକ୍ଷ୍ମୀ। ପୁରା କେତେଟା କମ୍ବିନେସନ, କେତେଟା ଡିଜାଇନରେ ଆସୁଛେ ଦେଖୁନ୍ ଉତ୍କଳ ଲକ୍ଷ୍ମୀ। ଆଉ ଆଁଚଲଟା ଦେଖୁନ୍, ଡିଫରେଣ୍ଟ ସବକର୍ନୁ ଆଁଚଲ। ଏଟା ଆସିଯିବା 7000। ମାତ୍ର 7000 ଟଙ୍କା ଦେଖୁନ୍, ସିଲ୍କ ବର୍ଡରର ଉତ୍କଳ ଲକ୍ଷ୍ମୀ କେତେ। ଏଟା ଆସିଯିବା 6500। 6500ରେ ଦେଖୁନ୍ ଉତ୍କଳ ଲକ୍ଷ୍ମୀ, ଏଟା ମାଛ ଧଡ଼ିରେ ଅଛେ। ଏଟା ଅଶ୍ବିନୀ ଆସିଯିବା 6000। ଅଶ୍ବିନୀ ଦେଖୁନ୍, ହ୍ୱାଇଟ୍ କଲର ଲାଲ ଧଡ଼ିରେ 6000 ଟଙ୍କା ଆପଣମାନେ ଘିନି ପାରବେ। ଏକ ସେ ଏକ କଲେକ୍ସନ, ଯେନ୍ତା ଡିଜାଇନ ଭାବିଛନ୍ ଆପଣମାନେ, ଏକ ସବୁ କଲେକ୍ସନ ଆଭେଲେବଲ୍ ଅଛେ। ଲେକିନ୍ ଭିଡିଓରେ ଆମେ ତ ଲିମିଟେଡ୍ ଶାଢ଼ୀ ଦେଖାସୁଁ, ଆପଣମାନେ ଆସବେ ବେଲେ ସବୁ କଲେକ୍ସନ ଦେଖିକି ନେଇ ପାରବେ ଆପଣମାନେ। ବହୁତ ସାରା, ବହୁତ ଚିପ୍ ପ୍ରାଇସ୍ ଲାଗ୍ସି ତାଙ୍କର ଦୁକାନ। ଏଟା ହେଲା ଆଁଚଲ। ତାର ବ୍ଲାଉଜ ପିସ୍। ବ୍ଲାଉଜ ପିସ୍। ଆଉ ବିହାଘରିଆ ଲାଗି ଆପଣମାନେ ନେଇ ଆସବେ ବେଲେ ବହୁତ ଶସ୍ତା ଦାମରେ ଆପଣମାନେ ପାଇପାରବେ। ଏଇଟା ଆସିଯିବା 7500ରେ ଆସିଯିବା। 7500ରେ ଆସିଯିବା। ତାରପରେ ଏଇଟା ଗୁଟେ ଦେଖମା। ଇ ଶାଢ଼ୀରେ ତ ଆମେ କେତେ ତାଙ୍କର ଦେଖୁନ୍ ଭାଇରାଲ ଡିଜାଇନ। ଏଇଟା ବି ପ୍ୟାକିଂ ହେଇ ସାରଲାନ। ଏଇଟା ପ୍ୟାକିଂ ହେଇ ସାରଲାନ, ଆଜ୍ଞା ଘରେ ନେବେ। ଯେନ୍ ଏଇଟା ଦେଖି ଆସିଛନ୍, ଇମାନେ ନିଜେ ଇହାନି ଚଏସ୍ କରିଛନ୍। ଆର୍ ଏଇଟା ନେଇ ବି ସାରଲାନ, ଆମେ ଭିଡିଓରେ ଖାଲି ଦେଖଉଛୁ। ଆର୍ ଏଇଟା ଇ କଲର ଡିଜାଇନ ସେମ୍ ଆସିଯିବା। ହଁ। ଡିଜାଇନ ସେମ୍ ଆସିଯିବା। ହଁ। ହେଲେ ନେକ୍ସଟ ଥର ଯେନ୍ ଆମେ ଭିଡିଓରେ ଦେଖାମା ରାମା ଗ୍ରୀନ କଲର। ରାମା ଗ୍ରୀନ କଲର, ସେଟା ବୁନକର ବୁନୁଛେ କେ? ହଁ, ସେଟା ବୁନୁଛନ୍। ଆଁଚଲ ଏଇଟା ଦେଖୁନ୍, ତାର ବଡି ଦେଖୁନ୍, ଡବଲ ସପ୍ତାରେ ଅଛେ, ପ୍ଲସ୍ ଦେଖୁନ୍, ଏଇଟା ତାର ବ୍ଲାଉଜ ପିସ୍ ସାତ ଧଡ଼ି ବାଲା ଅଛେ। ବ୍ଲାଉଜ ପିସ୍‌ରେ ବି ଯେନ୍ତା ଦେଇଛେ ଏଇଟା କିନି ବ୍ଲାଉଜ ପିସ୍ ୱାର୍କ ବାଇ ଦିଶୁଛେ। ବହୁତ ପୁରା ଫେମସ୍ ଡିଜାଇନ। ଆର୍ ଏଇଟା ଆସିଯିବା 7700ରେ। 7700ରେ ଦେଖୁନ୍, କିଛି ନାଇଁ ହେଲେ ବି 9000, 10,000 ଟଙ୍କା ଶାଢ଼ୀ ବି ଦେଇଛେ। ଆର୍ ଇ ଶାଢ଼ୀ ଲାଗି ବୋଲି ବି ତାଙ୍କର ଦୁକାନଟା ବହୁତ ଫେମସ୍ ହେଇଥିଲା। ଗୁଟେ ଭିଡିଓ 1.4 ମିଲିୟନ ଭ୍ୟୁ ଗଲାନ ଇ ଶାଢ଼ୀ ଲାଗି ବୋଲି ସେଟା। ଆଉ ଦେଖୁନ୍, ଆପଣମାନେ ଘିନି ପାରବେ, ଷ୍ଟକ୍ ଅଛେ ତାର ବେଲେ ଜଲଦି ଜଲଦି ବୁକିଂ କରୁନ୍। ତାରପରେ ଦେଖମା, ଏଇଟା ହେଲା ତାର ଆଁଚଲ। ଆର୍ ତାର ବଡି ଏଟା ଆସିଯିବା ଚାରଟା ବର୍ଡରରେ, ତିନ୍ କିସମର ଏଟା ସପ୍ତା ଅଛି। ତିନ୍ କିସମ ସପ୍ତାର ଦେଖୁନ୍। ଆର୍ କଲରଟା ବି ବହୁତ ସାଇନିଂ ବି ଆସୁଛେ। ପୁରା ପାଟ କି କଟନ। ଏଟା ଆସିଯିବା 8500ରେ, ପୁରା ପାଟ ବାଗି ଲାଗବା, ପିନ୍ଧିଦେଲେ ପାଟ ଶାଢ଼ୀ ବାଗି ପୁରା ଲାଗବା। 8500 ଟଙ୍କା ଦେଖୁନ୍, ପୁରା ପାଟ ଶାଢ଼ୀ ବାଗି ହିଁ ଫିଲ୍ ଆସବା। ଆପଣମାନେ ଘିନି ପାରବେ ତାଙ୍କର ଦୁକାନରେ। ଦେଖୁନ୍, ବହୁତ ପୁରା ବଢ଼ିଆ କ୍ୱାଲିଟିର ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖମା, ଏଇଟା ଗୁଟେ ଦେଖୁନ୍, ନୂଆ ଷ୍ଟାଇଲର ସପ୍ତା। ଏଇଟା ହେଲା ତାର ଆଁଚଲ। ଆର୍ ତାର ବଡିଟା ଦେଖୁନ୍। ତାର କଲର କମ୍ବିନେସନ ବି ବଢ଼ିଆ ଲାଗୁଛେ। ସପ୍ତା ବି ଦେଖୁନ୍ କେତେ ବଢ଼ିଆ। ସପ୍ତା ବି ନୂଆ ଡିଜାଇନର ସପ୍ତା ଅଛେ। ଏଇଟା ଆସିଯିବା ମାତ୍ର 8000ରେ ଆସିଯିବା। 8000 ଟଙ୍କାରେ ଦେଖୁନ୍ କେତେ ହେଭି ଲାଗବା। ତାରପରେ ଦେଖମା। ଏଇଟା ଚଉଡ଼ା ବର୍ଡର, ମାଛ ବର୍ଡର ଆସବା, ଏଥିରେ ବ୍ଲାଉଜ ପିସ୍ ନାଇଁ ନ। ବ୍ଲାଉଜ ପିସ୍ ନାଇଁ ନ। ତାର ଆଁଚଲ ବି ଡବଲ ଧଡ଼ି ଅଛେ। ଏଇଟା ତାର ଆଁଚଲ। ଇଟା ଆସିଯିବା 6800ରେ ଆସିଯିବା, ଚଉଡ଼ା ବର୍ଡର ଆସବା। 6800ରେ ଦେଖୁନ୍, କେତେ ହେଭି ଶାଢ଼ୀ। ହଁ। ବିଶ୍ୱାସ ନାଇଁ ଲାଗେ, ଦେଖୁନ୍, ମାତ୍ର 6800 ଟଙ୍କାରେ। ତାରପରେ ଆମର ପାଖେ ସମ୍ବଲପୁରୀର ବେଡସିଟ୍ ମାନେ ବି ଅଛି। ବେଡସିଟ୍ ବି ଦେଖୁନ୍, ସମ୍ବଲପୁରୀର ବେଡସିଟ୍ ବି ଆଭେଲେବଲ ଅଛେ। ତାରପରେ ପାଟ ଶାଢ଼ୀ ବି ଦେଖୁନ୍। ପାଟ ବି ଦେଖେଇଦେମା, କେତେଟା ପିଓର ପାଟ। କେତେଟା ପାଟ ବି ଶାଢ଼ୀ ବି ଦେଖେଇଦେମା। ଆପଣମାନେ ପାଟ ଶାଢ଼ୀର ବି ବହୁତ ଡିମାଣ୍ଡ କରୁଛନ୍, ଯେହେତୁ ବିହାଘରିଆ ସିଜନ ହେ। ଏଟା ଗୁଟେ ଦେଖୁନ୍, ରାମା ଗ୍ରୀନ କଲରରେ। ଇଟା ଆସିଯିବା 18,000। ପିଓର ପାଟ। ଇଟା 16,000ରେ ଆସିଯିବା ଇଟା। ଦେଖୁନ୍, 18,000 ଟଙ୍କା ଶାଢ଼ୀ ଆପଣଙ୍କୁ 16,000 ଦିଆ ହଉଛେ। କେତେ ଶସ୍ତାରେ ପାଇଗଲେ ନ ଦେଖୁନ୍, ଆର୍ କେତେ ସାଇନିଂ ହଉଛେ ଦେଖୁନ୍। ଇଟା ପିଓର ପାଟ ଏ। ପିଓର ପାଟ, କେତେ ଶସ୍ତା ଦେଖୁନ୍, 18,000 ଟଙ୍କା ଶାଢ଼ୀ 16,000। ବିହାଘରିଆ ଲାଗି ଇଟା ସବୁ ଅନା ହେଇଛେ, ଦୁଲହନ ପାଟ ମାନେ ଏ। ଇଟା ହାଫ ବିଚିତ୍ରାପୁରୀ। ହାଫ ବିଚିତ୍ରାପୁରୀର ପିଓର ପାଟ। ହଁ, ପିଓର ପାଟ। କେତେ ଗର୍ଜିୟସ୍ ଲାଗୁଛେ ଦେଖୁନ୍। ଏଟା ହେଲା ତାର ଆଁଚଲ। ଆର୍ ତାର ବଡି ଦେଖୁନ୍। ଇଟା ଆସିଯିବା 14,000। 14,000 ଟଙ୍କା ଦେଖୁନ୍, ହାଫ ବିଚିତ୍ରାପୁରୀ। ଇଟା ମଲ୍ଟି କଲରର ବିଚିତ୍ରାପୁରୀ। ଆମେ କଟନର ଦେଖେଇଥିଲା ବିଚିତ୍ରାପୁରୀ, ଇଟା ପିଓର ପାଟରେ ବିଚିତ୍ରାପୁରୀ। ୟେଲୋ କଲରର ଆର୍ ଗ୍ରୀନ କଲରର କେତେ ବଢ଼ିଆ ଦିଶୁଛେ। ଏଟା ହେଲା ତାର ଆଁଚଲ। ଆର୍ ତାର ବଡି ଦେଖୁନ୍। 12,500 ଟଙ୍କାରେ ଦେଖୁନ୍, ପାଟ ଶାଢ଼ୀର ବି ବହୁତ ସାରା ଷ୍ଟକ୍ ଆଭେଲେବଲ ଅଛେ, ଆପଣମାନେ ଘିନି ପାରବେ ତାଙ୍କର ଦୁକାନରେ। ଇଟା ମାଛ ବର୍ଡରରେ ଆସିଯିବା, orange colour, blue colour combination ବି ବହୁତ ବଢ଼ିଆ ଲାଗୁଛେ। ଏଟା ହେଲା ଆଁଚଲ, ଦେଖୁନ୍ କେତେ ହେଭି ଅଛେ ଯେ। ସବୁ ପିଓର ପାଟ ମାନେ ଏ। ପିଓର ପାଟ, ମିକ୍ସ ପାଟ ସବୁ ଆଭେଲେବଲ ଅଛେ, ଲେକିନ୍ ଆପଣଙ୍କୁ ଆଇଡିଆ ଦିଆ ହଉଛେ, ଏନ୍ତା ମାନେ ମିଲସି ଏତ୍କି କମ୍ ଦାମରେ ବୋଲି। 14,500, ଏଟା କିଛି ନା ହେଲେ ବି 17ରୁ 18,000 ଟଙ୍କା ଶାଢ଼ୀ, ଲେକିନ୍ ଆପଣମାନଙ୍କର ଲାଗି 14,500 ପୁରା ବହୁତ ଶସ୍ତାରେ ଦେଇ ଦଉଛନ୍। ଇହାନି ବେଷ୍ଟ ହେ, ଆପଣମାନେ ଘିନିକି ନଉନ୍। ଜାନୁଆରୀରେ ବି ଯଦି ବିହା ଅଛେ ବେଲେ ବି ଘିନିକରି ରଖି ପକେଇଥଉନ୍, ଇହାଦେ ରେଟ୍ ମାନେ କମ୍ ଅଛି। ଗୁଟେ ଗୁଟେ ଶାଢ଼ୀରେ 2-2 ହଜାର, 3-3 ହଜାର ତେହାରୁ ବଢ଼ିଯିବା। ହଁ, କମ୍ ଅଛି, ଇହାଦେ ପଛେ ବଢ଼ିଯିବା। ଇଟା ଆସିଯିବା 13,000ରେ ଆସିଯିବା। 13,000ରେ ଆସିଯିବା। ତାରପରେ ଗୁଟେ ଦେଖମା, ପତର ଡିଜାଇନର ଗୁଟେ ପିଓର ପାଟ। ଧଡ଼ିରେ ସପ୍ତା ଆସବା। ଧଡ଼ିରେ ସପ୍ତା ଦେଖୁନ୍, କେତେ ଖାସିୟତ ଲାଗୁଛେ ଶାଢ଼ୀରେ ଦେଖୁନ୍। ଏଟା ହେଲା ତାର ଆଁଚଲ। ଆର୍ ତାର ବଡିଟା ଦେଖୁନ୍ କେତେ ବଢ଼ିଆ, ପୁରା ଫାଇନ୍ ଅଛେ, ଧଡ଼ିରେ ସପ୍ତା ଥାଇକରି। ଏଟା ଆସିଯିବା 18,000। 18,000 ଟଙ୍କା। ତାରପରେ ଦେଖମା, ପିଓର ପାଟ ମାନେ ଦେଖୁନ୍। ବକ୍ସ ଡିଜାଇନରେ ପିଓର ପାଟ, ସପ୍ତା ଡିଜାଇନ। ସପ୍ତା ଡିଜାଇନ, ବକ୍ସରେ ପିଓର ପାଟ, ସପ୍ତା ଡିଜାଇନ ଏଟା ଫିର। ଏଟା ହେଲା ତାର ଆଁଚଲ। ଆର୍ ତାର ବଡି ଦେଖୁନ୍, ସପ୍ତା ଡିଜାଇନ ଥାଇକରି। 19,000। 19,000 ଟଙ୍କା ପିଓର ପାଟ ଏଟା। ଏନ୍ତା ଏନ୍ତା କଲେକ୍ସନ କେତନି କେତେ ଅଛେ? ଏଟା ଗୁଟେ ଅଛେ ହାଫ ଟିସୁ। Half tissue. ସରିଗଲା ନା, ଗୁଟେ ପିସ୍ ଅଛେ। ଫେର୍ ଆସବା। ଯେ ନେବେ ଜଲଦି ଜଲଦି ବୁକିଂ କରୁନ୍। ଏଟା ହାଫ ଟିସୁ ହେ। ଏଟା ହେଲା ତାର ଆଁଚଲ। ଆର୍ ତାର ବଡିଟା ଦେଖୁନ୍ କେତେ ବଢ଼ିଆ ଅଛେ, ହାଫ ଟିସୁ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ହାଫ ଟିସୁ ଟେରାକୋଟା ଡିଜାଇନ ଅଛେ। ଏଟା 16,500ରେ ଆସିଯିବା। 16,500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ହାଫ ଟିସୁ। ଆଉ ବି ଆମେ ଟିକେ ଲାଇନ୍ ଲାଇନ୍ କରି ଥୁଇ ଦଉଛୁଁ। ଏଟା ଏଟା ପୁରା ଆସିଯିବା। କେତେ ରେଟ୍ ମାନେ? ମିକ୍ସ ପାଟ। ମିକ୍ସ ପାଟ। ଏଟା ଯେନ୍ ଯେନ୍ଟା ରେଟ୍ ନାଇଁ କୁହା ଆପଣ ମାନେ 8500। 8300 ଟଙ୍କା। ଇଟା ଆସିଯିବା 8300। 8300 ଟଙ୍କା ମିକ୍ସ ପାଟ ବୁଢ଼ା ବୁଢ଼ୀ ଡିଜାଇନର। ଇଟା ଆସିଯିବା 7500। 7500 ଟଙ୍କା। ଆଉ ବେଶୀ କଲେକ୍ସନ ନାଇଁ, ଆମେ ଗୁଡ଼ାଦୁ ଦେଖମା, କାଁ କରି ଭିଡିଓଟା ବି ବହୁତ ଲମ୍ବା ହେଇଗଲାନ, ଆପଣ ପୁରା ଭିଡିଓ ଦେଖବାର୍ ଲାଗି ବୋର୍ ହେଇଯାସନ୍। ଇଟା ଆସିଯିବା 7500। 7000। 8300। 8300 ଟଙ୍କା। ଆଉ ବି ଅଛେ, ଇଟା ବି ପିଓର ପାଟ ଏ। ସବୁ କଲେକ୍ସନ ଦେଖେଇ ନା ହୁଏ ଗୁଟେ ଭିଡିଓରେ, ଆପଣମାନେ ଭିଜିଟ କରୁନ୍ ଯେ ବହୁତ ପୁରା ଶସ୍ତାରେ ପାଇବେ। ଆସୁନ୍, ଆଉ ବି ଦେଖି ପାରବେ। ଇ ସବୁ ପାଟ ମାନେ ଏ। ସବୁ କଲେକ୍ସନ ତ ଦେଖେଇ ନା। ପିଓର ପାଟ, ମିକ୍ସ ପାଟ ସବୁ ଅଛେ। ସବୁ ଆଭେଲେବଲ ଅଛେ, ବିହାଘରିଆରେ ଯାହା ଦରକାର ସବୁ ଆଭେଲେବଲ ଅଛେ। ଆଉ ବହୁତ ଚିପ୍ ରୁ ଚିପ୍ ପ୍ରାଇସରେ ଆପଣମାନେ ତାଙ୍କର ଦୁକାନରେ ଘିନି ପାରବେ। ଆଉ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହେବେ। ଆଉ ଯଦି ଘିନବାର ଲାଗି ଚାହୁଁଛନ୍ ବେଲେ ଭିଡିଓର ଷ୍ଟାର୍ଟିଂରେ ପ୍ରୋସେସ ବତାଇଛେ, ଫିର୍ ବି କହି ଦଉଛେ, ଯେନ୍ ଶାଢ଼ୀ ପସନ୍ଦ ଲାଗଲା ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠେଇକରି ହ୍ୱାଟ୍ସଆପରେ ଅର୍ଡର କରୁନ୍। ଆଉ ଯେନ୍ ମାନେ ବି ଘରକେ ଆଇବାର ଲାଗି ଚାହୁଁଛନ୍, ତାଙ୍କର ଆଡ୍ରେସଟା ହେଲା ସମ୍ବଲପୁର। ଆଉ ଆମର ଦୁକାନରେ ଅଫର କିଛି ନାଇଁ ନ। ହଁ। ଆମର ସବୁଦିନେ 12 ମାସେ ଆମର ହୋଲସେଲ ରେଟ୍ ହେ, ଆମେ କେଭେ ଅଫର ନାଇଁ ଦଉଁ। ହଁ। ହେଲେ ଆମର rate wholesale rate, chips rate ରେ ଆପଣମାନେ ପାଇପାରବେ। ପାଇପାରବେ। ଅଫର ନୁ ବି ଆଉ ଶସ୍ତା, ପୁରା ଆଉ ଶସ୍ତା ପାଇପାରବେ। Wholesale price. ଆଉ ଯଦି ବିହାଘରିଆ ଯଦି ଆସୁଛନ୍, ବେପାରୀ ଯଦି ଆସୁଛନ୍, ତାଙ୍କୁ ସ୍ପେଶାଲ ରେଟ୍ ଲାଗବା। ସ୍ପେଶାଲ ରେଟ୍ ଲାଗବା ପୁରା। ହଁ। ପୁରା ଯେନ୍ଟା ନେବେ ଦେଖୁନ୍, ଆପଣଙ୍କର ଲାଗି ସ୍ପେଶାଲ। ଆଉ ଆମେ ଅଫର ଦଉଛୁ ବୋଲିକିରି କହେମୁ, ଆପଣଙ୍କୁ 300 ଟଙ୍କିଆ ଶାଢ଼ୀ ଗୁଟେ ଦେଇଦେମୁ, ତମନୁ 500 ଟଙ୍କା ଅଧିକା ନେଇକିରି 300 ବାଲା ଶାଢ଼ୀ ଗୁଟେ ନେଇଦେଲେ ସେଟା ଅଫର ନୁହେଁ। ଅଫର ନୁହେଁ, ଅଫର ନାଇଁ ଦେଇକିରି ଆମେ ଏନ୍ତା ଯାହା ତାହା କଥା ନାଇଁ କହୁ। ନାଇଁ କହୁ, ଯେନ୍ଟା ଯେତ୍କି ଜେନୁଇନ୍ ହେ, ସେତ୍କି ରେଟ୍ ଦେମୁ, ଆଉ ପୁରା ବହୁତ ଚିପ୍ ପ୍ରାଇସ୍ ଦେମୁ। ମାର୍କେଟ ନୁ ଆପଣ କମ୍ପେୟାର କରି ଦେଖବେ, ତାଙ୍କର ଶାଢ଼ୀ ଶସ୍ତା ରହବା। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ୍ କରୁନ୍। ଭିଡିଓ ଯଦି ଆପଣ ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏ ଭିଡିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡିଓରେ। ଜୟ ମା ସମଲେଇ। ଜୁହାର।